ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଫିର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ ହେ। ଆଶା କରୁଛେ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ତ ଚାଲୁନ୍ ଫିର୍ ଇହାଦେ ମୁଇଁ କାଣା କରୁଛେ ଆପଣମାନକେ ବତାମି। ନନି ସିଆଡ଼େ ଶୁଇଛେ, ସିଆଡ଼େ ଗାଧି ଗୁଧା କରି ଶୁଇଛେ, ଆଉ ମୁଇଁ ଇଆଡ଼େ ଶାଗ୍ ଟିକେ ବସେଇଛେ। ଦାଇଲ୍ ରାନ୍ଧି ସାରିଲିନ, ଭାତ୍ ରାନ୍ଧି ସାରିଲିନ, ଶାଗ୍ ବସେଇଛେ। ତ ଏଇଟା ଗରମ ମାସ, ପୁରା ବହୁତ ଗରମ ଲାଗଲାନ। ପାଏନ୍ ବର୍ଷୁଥିଲା, ଟିକେ ଥଣ୍ଡା ଥଣ୍ଡା ଲାଗୁଥିଲା। ଦେଖୁନ୍, ସବୁଆଡ଼େ ଫ୍ୟାନ୍ ଚଲୁଛେ, ଇଆଡ଼େ ବି ଫ୍ୟାନ୍ ଚଲୁଛେ। ଏବେ ଖାନା ପିନା କର୍ମା। ବାବୁ କାଣା କରୁଛେ ଦେଖେ ଆସେ। ମୁଇଁ ଇଟା ଖୁରି ଗିନା ମାଜୁଛେ, ଆଉ ଖୁରି ଗିନା ମାଜି ସାଇଲା ପରେ ଫିର୍ ମୁଇଁ ବାକି କାମ୍ କର୍ମି। ଅଧା କାମ୍ ସାରି ଦେଇଛେଁ। ସକାଲୁ ଗାଧି ଗୁଧା କରି ଆସିକରି ପାଏନ୍ ବି ଉପରେ ଥୁଇ ଦେଇଛେଁ, ଆଉ ନନିକେ ଗୁଧାବାର୍ ଲାଗି। ଆଉ ଇଆଡ଼େ ଖୁରି ଗିନା ମାଜୁଛେଁ। ତ ଇ ଜିନିଷଟା ମୁଇଁ ନାଇଁ ଦେଖଉଥି କେଭେ, ଏଇଟା ଫାର୍ଷ୍ଟ ଦେଖଉଛେଁ ନା ଆପଣମାନଙ୍କୁ। ଭାବୁଥିବେ ଯେ ଇମାନେ, ହଁ, ହଁ। ସିଆଡ଼େ ମୋର୍ ଝିକେ ଚୁନ୍ନା ହେଇଛି, ହଡ୍ଡା ବାଲେ କହୁଛନ୍, ତାକେ ଟିକେ ଚଟାବାର୍ ଅଛି। ବେଲେ ମୁଇଁ ଇଟା ମାଜୁଛେଁ। ଆରୁ ଇ ଜିନିଷଟା ମୁଇଁ ନାଇଁ ଦେଖଉଥି ଆପଣମାନକେ, ଇଟା ଆଜ୍ ଫାର୍ଷ୍ଟ ଦେଖଉଛେଁ। ସମସ୍ତେ ଭାବୁଥିବେ, ମାନେ ଆଜିର ଲାଗି ଇଟା ଭିଡିଓଟେ ବନେଇଛେ, ଇନ ଖୁରି ଗିନା ମାଜୁଛେ, ଦେଖଉଛେ କହୁଥିବେ। ଲେକିନ୍ ସବୁଦିନ ଆମେ ଇନ ଖୁରି ଗିନା ମାଜସୁଁ ଆଉ ବାହାରେ ବସିକିରି ମାଜସୁଁ। ତ ଇ ଜିନିଷଟା ମୁଇଁ ନାଇଁ ଦେଖଉଥି କେଭେ, ଆଜ୍ ପହେଲା ଦେଖଉଛେଁ ଆପଣମାନଙ୍କୁ। ଆଉ ପାଏନ୍ ଭି ଆନିକିରି, ମାନେ ଆଏସୁଁ ସେ ବୋରିଂ ଚୁ ଆନୁ, ଆପଣମାନକେ ଦେଖାମି ମୁଇଁ କେନ୍ ବୋରିଂନୁ ପାଏନ୍ ଆନସୁଁ ଟା ଭି। ଆଉ ଗୁଧା ବୁଡ଼ା ଛୁଆମାନଙ୍କୁ ଉପରେ କରେଇ ଦେସୁଁ। ଜାଗା ବି ଟିକେ ବହୁତ ସର୍ଟେଜ୍ ଅଛି, କମ୍ ଜାଗା ଅଛି, ପାଏନ୍ ପକାବାର୍ ଲାଗି ବି ଜାଗା ନାଇନ। ଇଆଡ଼େ ଡ୍ରେନ୍ ବି ନାଇଁ ଦେବାର୍ ତାଲି। ଦେଖମା କେଭେ ଡ୍ରେନ୍ ହେବା ଯେ, ଡ୍ରେନ୍ ଯଦି ହେତା ବେଲେ ତ ଯେନ୍ତା କଲେ ବି ବୋରିଂଟେ ଖୋଲି ହେତା। ଦୁଆରେ ବି ଯେନ ମୁଇଁ ମାଜୁଛେଁ ବସିକିରି, ପାସେ ବି ଖୋଲି ପକାତୁ, ତ ଡ୍ରେନ୍ ନାଇନ ବେଲେ ହେଥିର୍ ଲାଗି ଆମେ ନାଇଁ ବୋରିଂ ବି ଖୋଲବାର୍। ଆଉ ଇଟା ହିଁ ସବୁଦିନର୍ ମୋର୍ ଷ୍ଟୋରି ଏ। ଆଜିର୍କା ମୁଇଁ ଆପଣମାନକେ ଦେଖେଇ ଦେଇଛେଁ। ଦେଖୁନ୍, ଭାବୁଥିବେ କି ଆଜ୍ କେନ୍ତା ଏନ୍ତା ସୁଟିଂ କଲା କହିକିରି, ତ ଆପଣମାନକେ ମୁଇଁ ଧୀରେ ଧୀରେ କରି ମୋର୍ ପୁରା ସବୁ ସୁଟିଂ ଦେଖାମି। ତ ଘରେ ଯେନ୍ତା ରହୁଛୁଁ, ଯେନ୍ତା ବି ଅଛେଁ, ମୁଇଁ ସବୁ ଆପଣମାନକେ ସେୟାର କରୁଛେଁ। ଆଉ ଏଇଟା ମୋର୍ ପୁଅ ମୋର୍ ପାସେ ସବୁବେଲେ ଅଛି, ଖାଇବାର୍ ଲାଗି ହେଟା କହୁଛେ, ଖୁରି ଗିନା ମାଜି ସାଇଲେ ଦେମି ବୋଲି କହୁଛେ ତାହାକେ। ଆଉ ଆଜି ରବିବାର ଏ ବେଲେ ସେ ପଢ଼ି ପୁଢ଼ା ବି ନାଇଁ ଯାଇ, ତ ଖେଲୁଛେ। ତାକେ ମୁଇଁ ଇହାଦେ କେନ୍ତା ଖେଲାମି ଏଇଟା ବି ଆପଣମାନକେ ଦେଖାମି, ଦେଖିବେ। ଆଉ ଇଆଡ଼େ ମାଜି ସାରି ଦେଲିନ ମୁଇଁ ଖୁରି ଗିନା, ଆଉ ସିଆଡ଼େ ପାଏନ୍ ପକେଇ ଯାଉଛେଁ। ସିଆଡ଼େ ରୋଡ଼ ଅଛି, ମାନେ ରୋଡ଼େ ପାଏନ୍ ପକାଲେ ବି ସମସ୍ତେ କହେବେ। ବେଶୀ ପାଏନ୍ ବି ନାଇଁ ପକଉଁ ଆମେ, ବହୁତ କମ୍ ପାଏନ୍ ପକାସୁଁ, ଖୁରି ଗିନା ମାଜି ନେସୁଁ। ଆଉ ଜହ ପାଏନ୍ ହେଲେ ଧରିକିରି ସେ ରାସ୍ତା ଆଡ଼େ ଯାଏସୁଁ ଆଉ ପକେଇ ଦେସୁଁ ଅଲଗା ରାସ୍ତା ଆଡ଼େ ବି। ତ ଜାଗା ବହୁତ କଞ୍ଜେଷ୍ଟେଡ୍ ଅଛେ। ଦିନେ ମୁଇଁ ଆପଣମାନକେ ପୁରା ଟୁର୍‌କେ ଦେଖାମି, ଆମର୍ ଘରନୁ ନେଇକିରି ଦୁଆର ତକ୍ ପୁରା ସୁଟିଂ କରିକିରି ଆପଣମାନକେ ଦେଖାମି। ତ ହେନ୍ତା ଚାଲିଛେ ଆମର୍ ଲାଇଫଟା। ଇଆଡ଼େ ମୁଇଁ ଇଟା ଫିର୍ ଚାପି ଧୁଇ ଦଉଛେଁ, ଖୁରି ଗିନାକେ ଚାପି ଧୁଇକିରି ପାଏନ୍ ପକେଇଦେଲି। ଆଉ ଏନ୍ତା ଧୁଇଲେ ଭଲ୍ ନାଇଁ ଲାଗେ। ମୁଇଁ ସବୁଦିନ ଜହ ପାଏନ୍ ଥି ଧୁଇ ଜିନିଛେଁ ବେଲେ ମତେ କିନି ଇନୁ ଯେନ୍ତା ହେଲେ ବି ଆଡ଼ଜଷ୍ଟ କରବାର୍‌କେ ପଡୁଛେ। ତ ଚାଲୁନ୍, କିଛି କଥା ନାଇଁ, ଆଡ଼ଜଷ୍ଟ ବି ହେଇଯାଉଛେ। ଆଜ୍ ବୋଲି ନାଇଁ, ହେଇଗଲା ଆଜକେ 4-5 ବରସ୍ ହେଲାନ ଆମେ ଇ ପ୍ରୋବ୍ଲେମ୍ ଥି ଅଛୁଁ, ଏନ୍ତା ହିସାବେ ଅଛୁଁ। ତ ଆଗରୁ ତ ମାନେ ସବୁଦିନ ଷ୍ଟାର୍ଟିଂରୁ କରିଛନ୍, ବାକି ମୁଇଁ ଇ ସବୁ ଜିନିଷ୍‌କେ ଆଡ଼ଜଷ୍ଟ କରି ନାଇଁ ପାରୁଥାଇ। ବହୁତ ଥର ପୁରା ମୁଇଁ କହୁଥାଇ ନ ସବୁବେଲେ, ଇନୁ ନାଇଁ ରହୁଁ, ଇନୁ ନାଇଁ ରହୁଁ ବୋଲି। ବାକି ଇନୁ ନାଇଁ ରହେଲେ କେନ୍‌କେ ଆଉ ଯିମା? ଘର୍ ତ ଇନ ଅଛି। ତ ଧୀରେ ଧୀରେ କରି ସବୁଟା ବଦଲବା, ଧୀରେ ଧୀରେ କରି ବଦଲାମା। ତ ଦେଖୁନ୍, ଇଆଡ଼େ ସବୁ ମାଜିକିରି ଧୁଇ ବି ସାରି ଦେଲିନ। ଆଉ ମୁଇଁ ଯାଏସି ମୋର୍ ଝି ଲାଗି ହଡ୍ଡା ଟିକେ ଘାରମି, ଆଉ ଇ କାମଟା ସାରିଦେଲେ ତାପରେ ମୁଇଁ ଯିମି। ଏଟା ଭଏସ୍ ଓଭର୍ ପଛେକା ଦଉଛେଁ। ଆଉ ବହୁତ ଜୋର୍ କାନ୍ଦଲାନ ସିଆଡ଼େ ମୋର୍ ଝି। ତ ଏଇଟା ହିଁ ମୋର୍ ଆଜିର୍ ଫାର୍ଷ୍ଟ ଦେଖାବାର୍ ଥିଲା, ତ ଆପଣମାନକେ ମୁଇଁ ସେୟାର କଲି। ହେନ୍ତା ନାଇଁ ଭାବବେ, ଯେନ୍ ମାନକେ ଖରାପ ଲାଗ୍‌ବା ମତେ ସ୍କିପ୍ କରିଦେବେ, ନାଇଁ ଦେଖିବେ, ଲେକିନ୍ ଖରାପ କମେଣ୍ଟ ନାଇଁ କରବେ। ତ ଚଲୁନ୍, ଏନ୍ତା ହିଁ ମୋର୍ ଲାଇଫଟା ଚାଲିଛେ। ଆପଣମାନକେ ମୁଇଁ ଆଜ୍ ସଚ୍ଚାଇଟା ଦେଖାଲି, ମୁଇଁ କେନ୍ ହିସାବେ ରହୁଛେଁ, କାଣା କରୁଛେଁ ଏଟା। ତ ପଲେଇ ଆସିଲି ଘରକେ, ଘରେ ଏଟା ଖୁରି ଗିନା ରଖିଦେମି, ତାପରେ ମୋର୍ କବାର୍ ଫିର୍ ମୁଇଁ କର୍ମି। ତ ସେଟା ନାଇଁ ସୁଟିଂ କରିନ। ଆମର୍ ଚୁଡ଼ି ବାଲାକେ ଦେଖ ଦେ, ଟିଫିନ୍ ଗୁଟେ ଧରିଛେ ଆର୍ ଚୁଡ଼ି ବିକି ଆଇଛେ। କେତେ ଟଙ୍କା ହୋ ଚୁଡ଼ି? କେତେ ପଟ୍‌କି? ଧରିକି ଚାଲ୍, ଧୀରେ ଧୀରେ ଚାଲ୍। କାଁ କର୍ମା ଇହାଦେ କି? ଧରିଥା ବେଟା, ଧରିଥା, ମୁଇଁ ପାଏନ୍ ଧରୁଛେ। ଚାଲ୍, ଚାଲ୍। ଏ ଧରି ଧରି ଯାଉଛି ଜି। ଚାଲ୍, ଚାଲ୍, ଚାଲ୍। ନୁଲିକେ ବୁଧା ହଉଛି ସିଆଡ଼େ ଉପରେ। ଆର୍ ଆମେ ଏଇଟା ପାଏନ୍ ଧରିକି ଯାଉଛୁ। ଚାମୁଚ୍, ଗିଲାସ୍ ଗଲା ଯେ ସଫା କରବାର୍ ବ୍ରସ୍। ଇଆଡ଼େ ନନୀଟା ଗାଧୁଛେ, ବେଲେ ଇ କିନ୍ଦ୍ରି କିନ୍ଦ୍ରି ହେଟା ଖେଲୁଛେ। ତାକେ ମୁଇଁ ଗୁଧେଇ ଆନଲି ନ, ବନକେ ଯାଇଥିଲି ଯେ ବହୁତ କେଚକେଚା କରୁଛେ, ନାଇଁ ଗାଧେ ଘେ ବଲସି, ଗାଧମି ଘେ ବଲସି, ଆର୍ ସାବୁନ୍ ଖାଲି ପେଟେ ମାଖସି। କାଁ କରି ଏନ୍ତା କରୁଛୁ ବେଟା? ଚାଲ୍ ତଲକେ ଯିମା, ଚାଲ୍। ଚାଲ୍ ଯିମା, ଚାଲ୍। ଛୁଆକେ ବାଜବା। ତଲକେ ଯିମା, ଚାଲା। ଧୀରେ ଧୀରେ ଉତରୁ। ଚଲ୍, ଧୀରେ ଧୀରେ ଚଲ୍। ହେ? ଘରକେ ନାଇଁ ଯିବୁ, କାଁ କରବୁ ସେନେ? ଖେଲୁଥିବୁ। ଗିଲାସ୍‌କେ ଆର୍ ଚାମୁଚ୍‌କେ ଖେଲସନ୍। ଦେ ରଖିନେମି ଏଟା ଦେ। ଦେ ଧୁଇ କରି ରଖିନେମି ଦେ। ଦେ ବେଟା ଦେ, ରଖିନେମି ଦେ। ବଲ୍ ଦେମି ଖେଲବୁ, ବଲ୍ ଅଛେ ଦେମି ଖେଲବୁ, ଚାଲ୍। ଇଟା ନେ ଖେଲନ୍। ନାଇଁ ଖେଲନ୍ ବୋ। ଚାଲ୍। ଗିଲାସ୍ ଦେଇଛି, ଚାମଚ ଲୋହେ ଦେଇଥାଏ। ହଁ, ଚାଲ୍। ବଲ୍ ଇନୁ ରଖିନେଇଛେଁ, ଦେମି। ବଲ୍ ଖେଲବୁ, ବାଡ଼ିଟା କାଏ ଖେଲବୁ, ଚାମୁଚ୍ ନାଇଁ। ବାଡ଼ିଟେ ଦେମି କେଁ? ହେଁ? ଆନବୁ ଯା, ଆନବୁ ଯା। ଯା ଆନବୁ ଯା। ଯା ବେଟା ଆନବୁ ଯା। ଆନବୁ ଯା। କେତେ ଦୂର ପଲେଇ ଗଲା ଦେଖିଲୁ? ହେଁ? ଗାଡ଼ି ଢୁସବା। ତୁଇ ନେଇ ନାଇଁ ଯାଉ? କାଁ କରି ହେନକେ ମାରେ? ଦେଖଲି ନା। ତ ଖାନା ପିନା ସରିଗଲା। ତାପରେ ଇଟା ମୁଇଁ ଭିଡ଼ିଓ ବାବୁକେ ଦେଖବାର୍ ଲାଗି ମୋବାଇଲ୍ ଟିକେ ଦେଇଥିଲି, ବହୁତ ରେନ୍ କରସି ଦେଖବାର୍ ଲାଗି, ବୋଇଲେ ତାପରେ ଟିକେ ଦେଖଲା। ଆଉ ଇଆଡ଼େ ଚାର୍ଜ ବସେଇକିରି ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ, ଦେଖ, ଚାର୍ଜ ବସେଇକିରି କଥା ଲାଗୁଛେ। ଆଉ ଇଆଡ଼େ ସେ ଖେଲୁଛେ ପାଏନ୍ ଥି। କାଁ କରି ଇଟା ଗିଲି ଗୁଲା ହେଇଯିବାରି। ବେମାର୍ ହେବା ବେଟା, ଗିଲି ହେଇଗଲା। ଯା ଫିଙ୍ଗି ଦେବୁ ଯା। ବେଲେ ସେ ଖେଲୁଛେ ଆଉ ମୁଇଁ ଇଟା ଆପଣଙ୍କର୍ ସାଙ୍ଗେ କଥା ଲାଗୁଛେ। ତ ବାହାରର୍ କଣ୍ଟେଣ୍ଟ କିଛି ବି ଦେଇ ନାଇଁ ପାରେ, ବାସ୍ ଘରେ ଯେନ୍ଟା ହେବା ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେ। ତ ଇହାଦେ ମୁଇଁ ମୁହଁ ମୁହାଁ ଟିକେ ଧୁଇମି ଆଉ ତାପରେ ପାଏନ୍ ପୁନା ଆନମି, ଫିର୍ ରନ୍ଧା ବଢ଼ା ଷ୍ଟାର୍ଟ କରମି। ନନି ଶୁଇଛେ, ତାକେ ଫିର୍ ଉଷୋ ଖୁଆବାର୍ ଅଛି। ଉଷୋ ନାଇଁ ଖୁଆଇ ସକାଲେ, ଏବେ ଖୁଆମି ତାକେ ଉଷୋ ଟିକେ। ମୁଇଁ କହିଥିଲି ଆପଣମାନଙ୍କୁ, ମୁଇଁ ଆୟୁର୍ବେଦିକ ଉଷୋ ଖୁଆସି କହିକିରି ତାକେ। ତ ତାକେ ଉଠଲେ ମୁଇଁ 5 ବଜେ ଆଡ଼େ ଖୁଆଇଦେମି। ଇହାଦେ ଫିର୍ ମୁଇଁ ସବୁ ଖୁରିଗିନା ମାଜି ସାରଲିନ। ଆଉ ଇଟା ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ତ ଆପଣମାନକେ କେନ୍ତା ଲାଗ୍ସି ମୋର୍ ବ୍ଲଗ୍ଟା ବତାବେ। ଆଉ ମୁଇଁ ଯେନ୍ଟା ବି ଛାଡୁଛେ ମୋର୍ ରିଏଲ୍ ଷ୍ଟୋରି ଏ, ମୁଇଁ ହେନ୍ତା କେନ୍କେ ଯାଇକିରି ଆଉ ଛାଡ଼ି ନାଇଁ ପାରେ, ଘରେ ଅଛେ। ତ ହେନ୍ତା ହିଁ ବତାମି ଆପଣମାନଙ୍କୁ। ବହୁତ ପ୍ରୋବ୍ଲେମ୍ ଆପଣମାନକେ ବି କହିଥିଲି ମୁଇଁ। ଆଉ ସେ ଷ୍ଟୋରିରେ ବି ଦେଇଛେଁ ମୁଇଁ, ଘରେ କାଣା କରୁଛେଁ, କାଣା ନାଇଁ କରବାର୍ଟା ବି ଆପଣମାନକେ ବତେଇଛେଁ ଧୀରେ ଧୀରେ। ଯେନ୍ମାନେ ମୋର୍ ଭିଡ଼ିଓକେ ଲଙ୍ଗ୍ ୱାଚ୍ କରୁଛନ୍, ସେମାନେ ହିଁ ଜାଣିପାରବେ। ତ ପାଏନ୍ ଆନିକିରି ମୁଇଁ ଘରେ ଖୁରିଗିନା ବି ମାଜୁଥିଲି, ଆପଣମାନକେ ଦେଖାମି, ଇ ଭିଡ଼ିଓରେ ଦେଖବେ। ତ ସେଥିରେ ବି ଟାଇମ୍ ଟିକେ ୱେଷ୍ଟ ହଉଛି। ସବୁ କିଛି ସୁବିଧା ଥିଲେ ଟିକେ ଭଲ୍ ଲାଗତା ବୋଲି ମୁଇଁ ଭାବସି, ଲେକିନ୍ ଏ ସବୁ ହେଇ ନାଇଁ ପାରବା। ତ ଧୀରେ ଧୀରେ ଦେଖୁନ୍, ଚେଷ୍ଟା କରୁନ୍, ହେବା। ଇଆଡ଼େ ଛୁଆମାନେ ବି ଗଗଉଛନ୍ କେତେଟି। ତ ଫିର୍ ଆପଣମାନଙ୍କର ସାଙ୍ଗେ ମୁଇଁ କିଛିଟା କାମ୍ କରିକିରି ଫିର୍ କଥା ଲାଗୁଛେଁ।